ସୟନୀ। ଉଏ, ଉଏ। ସତୀ ସେହି ଆମର ଦୂତୀ ସୟନୀ ଆଇଥିବ। ଆର୍ ତମେ ପ୍ରକୃତ ସେହି ଦୂତୀ ସୟନୀ ତ କେଉଁ କୁଞ୍ଜରେ ରାଧା ସେଇ ଦୂତୀ ସୟନୀ ଆରୁ କୃଷ୍ଣ କରି ତାଙ୍କର ରାସଲୀଳା କରିଥିଲେ, ଏଇ କଥାଟି ବୁଝେଇ କହିଦେବ। ମାମୁଁ, ଏନ୍ତା ଲୁକ ମତେ ଭଲ୍ ଲାଗ୍ସି। ମତେ ବି। ଇ ବିଚରା ଦେଖ ତ, ଇଟା ଗୁଡ଼ର ଫାସ୍ ନେ କେନ୍ ନଉଛନ୍ ଯେ। ଆଁ? ଯାର ଇଜ୍ଜତ ନାଇଁ, ମହତ୍ ନାଇଁ ଥିସି, ଏନ୍ତା ପର୍ସନାଲ ମ୍ୟାଟର ମାନେ ଏନ୍ତା ପାଞ୍ଚ ଲୁକେ ଆସିକିରି କହେସନ୍। ଆର୍ ଯାର ଇଜ୍ଜତ ମହତ୍ ଥିସି, ଏନ୍ତା ପାଞ୍ଚ ଲୁକେ ପର୍ସନାଲ ମ୍ୟାଟର ଆସିକିରି କହେସନ୍। ଠିକ୍ କଥା, ଦୂତୀ କୃଷ୍ଣ ରାସ କହିମି। କେନ୍ ତିଥି, କେନ୍ ବାର, କେନ୍ ଦିନ ଥିଲା, ସବୁ କହିମି। ହେଲେ ରାଧା ନିକା ନାଇଁ ଯାଏ, ମୁଇଁ ତମର ଠାନେ ରହେମି। ତମର ଠାନେ ରହେମି। ବୁଆ, ତୁଇ କେଭନୁ ରେ ବୁଆ? ନାଇଁ, ନାଇଁ, କେଭନୁ ଇଟା? ମାମୁଁ, କାଁ ବୋଲଛୁ କହ? କାଁ କରି ରାଧା ନିକେ ମୁଇଁ ଯାଉଥିମି? ମୁଇଁ ତ ତମର ଠାନେ ରହେମି, ପାଞ୍ଚ ଲୁକ୍ ଜାନଲେ ଆମର ଗାଁ ମାର। ଆଇ କିନି କନ ନା? ଯେ ମାମୁଁ, ମନ ଧ୍ୟାନ ଦେଇକରି ଶୁଣୁଥ ବୋଲ। ହଏ ଗୋ, ମୋର ମନକେ ଲାଗଲା ଯିମି, ନାହେଲେ ବି ନାଇଁ ଯାତ। ନିଜ କହଲେ ଯେ ଯିବ। ତାର କାଣା କହଲେ ଯେ ମୁଇଁ ତ ନାଇଁ ଯା ବୋଲୁଛେ। ନାଇଁ ଯା। ଏଥିର୍ଲାଗି କହେସନ୍ ବାବୁ। ଅନ୍ଧ କହୁଅଛି ଦିଅ ଦର୍ପଣ, ବାଘ ଆଗେ ଛେଲି କରୁଛି ଟାଣ, ଆଉ ବେଶ୍ୟା ବୋଲାଉଛି ସତୀ, ଉତ୍ତମ ଲୁହାକୁ ଲୁହୁରା ନିନ୍ଦଇ ରମ୍ଭା କି ପାଇବ ପତି, ଦୂତୀ ଲୋ, ତୁ କହୁ ଜାଣିବୁ ରୀତି। ଶୁନଲୁ? ମା ଗୋ, କେନ୍ତା କଥା ମାନେ କହୁଛେ, ମୁଇଁ ପରା କିଛି ନାଇଁ ଜାନେ। ହାଁ? ଆମର ଗୋପପୁରେ ମୋର ମିତାନ ବୟସ୍କର ଲୁକ୍, ମୋର ମିତାନ ବୁଢ଼ୀ ଲୁକ୍, କିଏ ନାଇଁ ଥିବେ, ଯେନ୍ କଥା ଜାଣା ହେଲେ ବି ମତେ ପଚରା ଉଚରା କରଛନ୍, ମୁଇଁ ପରା କିଛି ନାଇଁ ଜାନେ। ହେତି ଲାଗି କଥାରେ କହେସନ୍ ମାମୁଁ, ଆଗ ଶୁଆ ପଞ୍ଜରୀରେ କଲା କଟା, ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଆଗ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ଆଗ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ସେପରି ଭାବନା ତୋର ଗୋ ନାଗର, ସେପରି ଭାବନା ତୋର ଗୋ ନାଗର ମୋର, ସେପରି ଭାବନା ତୋର। ଆଚ୍ଛା। ତ ବାବୁରେ, ଏଥିରେ କାଣା କହେସନ୍ ଜାନଛ? କାଣା ଅଛେ? ଆଏଁ? ହଁ। କାଣା କହେମା କା ଜାନଛ ତ? ହେଥିର୍ ଲାଗି ମୁଇଁ କହେସିଁ। ସ୍ତ୍ରୀ ଗୁଣ ଯିବୁ ପରତେ। ପିଟିବ ଛେରିବା ପର୍ଯ୍ୟନ୍ତେ। ହଁ। ଯଦି କରବା ଉକୁର ବୁକୁର। ତୁ ତାବୁ 10 ପଟ କୁକୁର। ହେତି ଲାଗି କଥା ନା। ବି ଯଦି କରବା କୁଇ କାଇଁ। କଚଡ଼ି ବୁସୁକା ଭୁଇ। ଉଲ୍ଟିଆ ଗା କେରୁଆଲ ଖୁଆ। ହେଁ? ମୁଇଁ କାଁ, ମୁଇଁ ତ ନାଇଁ ଯାଇ ପାରେ ବଇନି ଗୋ। ହେତରା କାଁ କର? ଯା, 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 ଯା। ହେତି ଲାଗି କଥାରେ କହେସନ୍ ମାମୁଁ, ହେଁ? କାଁ ବୋଲସନ୍ ଜାନଛୁ? ତୋର ଘରେ ଭନ ଭନ ବାହାରେ ଝୁଟି, ତୋର ଘରେ ଭନ ଭନ ବାହାରେ ଝୁଟି, ଆଗ ଡବା ପଜମେଲା, ଆର୍ ବାରି ବାଟୁ ଚୁର ସମିଗଲନ, ସିଂହ ଦ୍ୱାର ଦଉଛେ ତାଲା। ଆଁ? ଆଗ ଫେରି ଯା ରେ ନାଗର, ତୋର ତ ଜାତି କୁଲ ନାଇଁ ବନ ଶଙ୍କର, ତୋର ତ ଇଜ୍ଜତ ମହତ ନାଇଁ ବନ ଶଙ୍କର ରେ, ଫେରି ଯା ରେ ନାଗର, ଏ ମୋର ଫେରି ଯା ରେ ନାଗର। କାହିଁ ଯିମି ଗୋ, କାହିଁ ଯିମି? ଦେଖ ତ କେନ୍ତା ଡରଉଛେ, ଦେଖ ରେ, ଆଉ ତୋର ମାମୁଁ କେ। ହାଁ? ମା ଗୋ, କାଁ ହେଲା, ମାଇକିନା ଟୁକେଲ ବୋଲି ଟିକେ ଘୁଚିକିରି ରହୁଛୁ। ଯେ ମାମୁଁ ଗୋ, ଇତାର କାଁ ଇଜ୍ଜତ ମହତ ଅଛି ଗୋ? ଇତାର ଇଜ୍ଜତ ମହତ ଥିଲେ ମତେ ଏନ୍ତା କଥାବାର୍ତ୍ତା ନାଇଁ କହେତା, ମତେ ଭୁରତେ ସୁରତେ କିରି ଲାଞ୍ଚ ଖୁଚ ଦେଇକିରି କହେତା। ଯିବ କିରି କହ, ଯିବ କିରି କହ। ଆଁ? ମାମୁଁ ଗୋ, ଆଗ ଫେରି ଯା ରେ ନାଗର। ତୋର ତ ଜାତି କୁଲ ନାଇଁ ବନ ଶଙ୍କର। ତୋର ତ ଜାତି କୁଲ ନାଇଁ ବନ ଶଙ୍କର। ତୋର ତ ଇଜ୍ଜତ ମହତ ନାଇଁ ବନ ଶଙ୍କର ରେ। ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ମାମୁଁ ଗୋ, କାଥି ଲାଗି କଥା କହେବାର୍ କେ ପଡୁଛି ଜାନିଛୁ? କାଁ ହେଲା ଯେ? ଆମର ଗାଁ ମା ଲୁକେ କେତେ ଲୋକ ଜାନିଥିବେ, କେନ୍ ଆଜ୍ଞା ମାନେ ଜାନିଥିବେ, ନାଇଁ ଜାନିଥିବେ, ବଡ଼ ଭାଗି ତ ସମସ୍ତେ ଜାନିଛନ୍। ହଁ। ହେଲେ କାଥି ଲାଗି କହୁଛି ଜାନିଛୁ? କାଥି ଲାଗି? ଆଗ ମଥୁରାରେ ଜନ୍ମ ହେଲୁ। ହଏ ଗୋ, ମୁଇଁ ମଥୁରାରେ ଜନମ ହୁଏ କି ଗୋପପୁରରେ ଜନମ ହୁଏ, ତମର କାଁ ଗଲା? ମୋର କାଁ ଗଲା? ମୋର କାଁ ଗଲା? କାଁ ଗଲା ଯେ ନାଇଁ କହେବ, ନାଇଁ ଶୁନବ ହେ ଦେ। ନା ଗୋ ମାମୁଁ। ଆଗ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ ତୁଇ, ଗୋପପୁରରେ ବଢ଼ିଲୁ। ଏ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ ତୁଇ, ଗୋପପୁରରେ ବଢ଼ିଲୁ। ଆର୍ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ, ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। କାଁ ବୋଲଛ? ଯୁଡ଼େ ତୋର ମା ଆର୍ ଯୁଡ଼େ ତୋର ବୁଆ, ଇତାର କାଁ ଇଜ୍ଜତ ମହତ ଅଛେ ବଛେ? ଆଁ? ବୁଆ ଗୋ, ଯୁଡ଼େ ତୋର ବୁଆ, ଯୁଡ଼େ ତୋର ମା। ହଁ, ହଁ। ହେଟା ଗୁଟେ ଯଦି ମରି ମୁରା ଗଲେ, ହଁ, ଆର୍ ସାରେ ରହେବେ। ଓହୋ। ଆର୍ ସାରେ ରହେବେ। ହେଁ? ନସାର ମା ବୁଆ ଥିଲା, ଥିଲା ଦୁଃଖ ଦାଦରେ ପଡୁଛେ ଗୋ ନାନା। ହେଁ? ସକାଲ ପାଇଲେ ତ, ଆଗୋ ନନା, ପାନ୍ ଟିକେ ଦେବୁ, ଆଗୋ ଖୁଡ଼ି, ଖିର୍ ଟିକେ ଦେବୁ ବୋଲି ମାଗି ଯାଚିକିରି ଖାଉଛେ ମା ପର ବିନ ମହତିଆ। ଆର୍ ନସାର ମା ବୁଆ ଥିଲେ କାଁ ଦୁଃଖ ଦାଦରେ ପଡୁଛେ। ଏ ମା, କାଁ କରବୁ, ଟିକେ ପିଲାକେ ବସରା ହେଇଯାଇଛେ। ଓ, ମାଗି ଖିଆଟା ବୋଲବୁ। ଏ, କେନ୍ତା ବୋଲେ ଦୁଇଟା, ତିନିଟା, ଚାରିଟା ହେଇଗଲେ କି ନାଇଁ, ମା? ଆଗୋ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। ଏ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। ତୋର ତ ଜାତି କୁଲ ନାହିଁ ବଂଶକର, ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ସଖା, ସଖା, ଏ ବାବୁ, କାଣା ହେଇଛେ ଜାନିଛ? କାଁ ହେଇଛେ? ଇଟା ଆମର ଦୂତୀ ସଜନୀ ଭଳିଆ ମତେ ତ ବିଲକୁଲ ନାଇଁ ଲାଗବାର। ମୁଇଁ ବି ତ ଟିକେ ଡାଉଟ ଅଛେ। ତାକର ଆଦି ଅନ୍ତ କିଛି ଭେଟ ନାଇଁ ମିଲବାର। ମା, ଦୂତୀ ଭଳିଆ ନାଇଁ ଲାଗବାର। ତାର ଗୁଡ଼ କାହେଁ, ତାର ମୂଳ କାହେଁ, ତାର ହାତ। ତମର ଆଖି କାଁ ଚୁଆ ହେଇଛେ କାଁ, ଚିହ୍ନି ନାଇଁ ପାରବାର? ବାବୁରେ, ମୁଇଁ ଭଲ ଚିହ୍ନି ନାଇଁ ପାରୁଥିବି, ମତେ ଗୁଟେ ନଜର ଲାଗି ଯାଇଛେ। ତୁଇ ଭଲ ତ ଚିହ୍ନି ପାରୁଥିବ, ଦେଖ ତ। ମୁଇଁ ତ ପଛଆଡ଼େ ଗଲେ ଯେ ଚିହ୍ନି ପାରମି। ଗୁଡ଼ାର କେନ୍ଟା ମୂର୍ତ୍ତି ସମାନ ଲାଗୁଛେ। ଯେ କାଁ ତମେ ଡାଉଟ କାଣା କରଛ କାଁ? ଆମେ ଗୁଟେ ପଚରାମୁ ପ୍ରଶ୍ନ ସେ। ଆମେ ଗୁଟେ କଥାଟେ ପଚରାମୁ ବୋଲୁଛୁ, ପ୍ରଶ୍ନ ନାଇଁ ପଚରାମୁ ଗୋ, ପ୍ରଶ୍ନ ନାଇଁ ପଚରାମୁ। ଆଚ୍ଛା, କାଁ ବୋଲି ପଚରାବ? କଥାଟେ ପଚରାମୁ। ମତେ କାଁ କଥା ପଚରାବ? କାଁ କଥା ଜାନିଛ? କହ ତ। ଆମେ ଯେନ୍ଟା ବି ପଚରାମୁ, ଯଦି ଆମର ଦୂତୀ ସୈନୀ ତ ଜାଣିଥିବେ। ଏ ବାବୁ, ଉଠ ରେ, ପଲାମା ଉଠ। ଏ ବାବୁ, ଏ ବା, ମଦନ ଉଠ। ଆ ପଲାମା, ନାଇଁ ହୁଏ ନୁ ଆର୍। ହଏ। ଦେଖଲୁ ବାବୁ, କଥା କାଣା ଅଛି? ଇନେ ପାଣିକେ ପାଣି, ଗୁରସକେ ଗୁରସ ବାରି ହେଇ ଯାଏସି। ହଁ ଯେ, କାଁ ହେଲା ପଚର ତ, କାଣା ପଚରୁଛ? ଯଦି ଖାଣ୍ଟି ଗୁରସ ତମେ ଆଇଥିତ, ବାବୁରେ, ନାଇଁ ଉପଲିତା। ଯେ ପଚର ତ, କାଣା ପଚରଉଛ ଯେ ପହେଲା? ଆଗ ଶୁଣ ଗୋ ଦୂତୀକା ଧନ। ଆରେ କହିଦେବ ମତେ ସେଥି କାରଣ ଗୋ। ଆଚ୍ଛା। ଆଗ ଶୁଣ ଗୋ ଦୂତୀକା ଧନ। ଦୂତୀ କୃଷ୍ଣ ରାସ ଲୀଳା କାରଣ ଗୋ। ମତେ ସନ୍ଦେହ ଲାଗୁଛେ ଧନ ଦୂତିକା ଗୋ। ମତେ ସନ୍ଦେହ ଲାଗୁଛେ ଧନ ଦୂତିକା ଗୋ, ଦୂତିକା ଗୋ। ଆଗୋ ଦୂତୀ, କାଣା ହେଇଛେ ଜାନିଛ? କାଣା ଗୋ ବା? ଆଗୋ କେଉଁ କୁଞ୍ଜରେ ସେ ଜାଣା ରାସଲୀଳା ଭିଆଇଲେ ମୋର୍ ଧନ ଗୋ। ଆର୍ କାଣା ଜାନିଛ? କାଣା ଗୋ? ସଜନୀ ଗୋ, ଆର୍ ପୁରାଣ ଥିବା ପ୍ରମାଣ। ଆଗୋ ପୁରାଣ ଥିବା ପ୍ରମାଣ। ଗୋଟି ଗୋଟି କରି କହ ବହନା ଗୋ। ସଭେ ଶୁନିବେ ମୋର୍ ସନ୍ତ ଜନ ଦୂତୀକେ ଗୋ। ସଭେ ଶୁନିବେ ମା ବହେନ ଦୂତିକା ଗୋ, ଦୂତିକା ଗୋ। ସଜନୀ। ଉଏ, ଉଏ। ସତୀ ସେହି ଆମର ଦୂତୀ ସଜନୀ ଆଇଥିବ। ଆର୍ ତମେ ପ୍ରକୃତ ସେହି ଦୂତୀ ସଜନୀ ତ କେଉଁ କୁଞ୍ଜରେ ରାଧା ସେଇ ଦୂତୀ ସଜନୀ ଆରୁ କୃଷ୍ଣଙ୍କର ତାଙ୍କର ରାସଲୀଳା କରିଥିଲେ। ଏଇ କଥାଟି ବୁଝେଇ କହିଦେବ। ମାମୁଁ, ଏନ୍ତା ଲୁକ ମତେ ଭଲ୍ ଲାଗ୍ସି। ମତେ ବି। ଇ ବିଚରା ଦେଖ ତ, ଇଟା ଗୁଡ଼ର ଫାସ୍ ମେଘକେ ନଉଛନ୍ ଯେ। ଆଁ? ବାବୁ। ହଁ, ଗୁଡ଼ର ଫାସ୍ ମେଘକେ ନାଇଁ। ଆଗୋ କହେଲେ ତ ବିଶ୍ୱାସ କରମୁ। ଯାର ଇଜ୍ଜତ ନାଇଁ, ମହତ୍ ନାଇଁ ଥିସି, ଏନ୍ତା ପର୍ସନାଲ ମ୍ୟାଟର ମାନେ ଏନ୍ତା ପାଞ୍ଚ ଲୁକେ ଆସିକିରି କହେସନ୍। ଆର୍ ଯାର ଇଜ୍ଜତ ମହତ୍ ଥିସି, ଏନ୍ତା ପାଞ୍ଚ ଲୁକେ ପର୍ସନାଲ ମ୍ୟାଟର ଆସିକିରି କହେସନ୍? ପିଲାର ଇଜ୍ଜତ ତ ମତେ ଦେଇ ଦେଇଛେ ଭିତରେ। ହେଥି ଲାଗି ମୁଇଁ ନାଇଁ କହୁଛେ। ଠିକ୍ କଥା, ଦୂତୀ କୃଷ୍ଣ ରାସ କହିମି। କେନ୍ ତିଥି, କେନ୍ ବାର, କେନ୍ ଦିନ ଥିଲା, ସବୁ କହିମି। ହେଲେ ରାଧା ନିକା ନାଇଁ ଯାଏ, ମୁଇଁ ତୁମର ଠାନେ ରହିମି। ତୁମର ଠାନେ ରହିମି। ବୁଆ, ତୁଇ କେଭନୁ ରେ ବୁଆ? ନାଇଁ, ନାଇଁ, କେଭନୁ ଇଟା? ମାମୁଁ, କାଁ ବୋଲଛୁ କହ? କାଁ କରି ରାଧା ନିକେ ମୁଇଁ ଯାଉଥିମି? ମୁଇଁ ତ ତମର ଠାନେ ରହିମି, ପାଞ୍ଚ ଲୁକ୍ ଜାନଲେ ଆମର ଗାଁ ମାରେ। ଆଇ କିନି କନୁ ନା? ଯେ ମାମୁଁ, ମନ ଧ୍ୟାନ ଦେଇକରି ଶୁଣୁଥ ବୋଲ। ଇଟା କେଭନୁ ଏନ୍ତା କରିଦେଲୁ? ମାମୁଁ ଗୋ, ହେବ, ତୁଇ ମତେ ବି ଏଇଟା ହରିବଂଶ ଗ୍ରନ୍ଥର କଥା। ଆଗୋ ମରନ ହରିଆ, ଏଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ ଗୋ, କାଥି ଲାଗି କହୁଛି ଜାଣିଛୁ? ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ପୁରାଣର କଥା, ପୁରାଣର କଥା, ପୁରାଣର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ପୁରାଣର କଥା, ପୁରାଣର କଥା, ପୁରାଣର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ ଗୋ, ଇ କୃଷ୍ଣଚନ୍ଦ୍ର ଭଗବାନ ତିନିଟା କେନ୍ତା କରିଥିଲେ ଜାଣିଛ? ଆଗ ଦିନେ ଗଲ କୁଞ୍ଜ ବନ ଗୋ, ମୋହନ ବଂଶୀ ବଜାଲ। ଦିନେ ଗଲ କୁଞ୍ଜ ବନ ଗୋ, ମୋହନ ବଂଶୀ ବଜାଲ। ରାଧାର ନାମକେ ଧରି ଗୋ, ଡାକିଲ ହେ ଗିରିଧାରୀ। ସହି ନ ପାରିଲା ମାମୁଁ, ଦିନଟେ କାଣା ହେଇଛି ଜାନିଛ? ଇ କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ କୁଞ୍ଜ ବନରେ ବଇଁଶୀ ବଜାଲେ, ସେ ବଇଁଶୀ ସ୍ୱନ ଶୁନିକରି ରାଧା ସହି ନାଇଁ ପାରଲେ। ଯେତେବେଲେ ସହି ନାଇଁ ପାରଲେ, କାଣା ଚିନ୍ତା କଲେ ସେ ରାଧା ଜାନିଛ? ଆଗୋ ରାଧା ମୋର ପାସକେ ଗଲା ଗୋ, କାହ୍ନୁକେ ଭେଟାବ ହେଲା। ଇ ରାଧା ମୋର ପାସକେ ଗଲା ଗୋ, କାହ୍ନୁକେ ଭେଟାବ ହେଲା। ତାର ଭୂଷଣ ପିନ୍ଧିଲି ଗୋ, ନଥିନୀ ବନମାଳୀ। ତାର ଭୂଷଣ ପିନ୍ଧିଲି ଗୋ, ନଥିନୀ ବନମାଳୀ। ରମଣ କରିଲା ମତେ, ରମଣ କରିଲା ମତେ, ନନ୍ଦର ବେଟା ଗୋ, ନନ୍ଦର ବେଟା। ଏତେ ଲାଜ ଲାଗୁଛେ ନି? ହେଇଟା ହରିବଂଶ ଗ୍ରନ୍ଥର କଥା। ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ହେଇଟା ହରିବଂଶ ଗ୍ରନ୍ଥର କଥା। ହେଇଟା ହରିବଂଶ ଗ୍ରନ୍ଥର କଥା। ଯେତେବେଲେ କୁଞ୍ଜବନରେ ଦୂତୀ କୃଷ୍ଣ ରାସ ହେଇଥିଲା, ମାମୁଁ, କେନ୍ ତିଥି, କେନ୍ ବାର, କେନ୍ ମାସ ଥିଲା? ମାମୁଁ, ଧ୍ୟାନ ଦଉଥା। ଆଗ ଆଶ୍ୱିନ ପୂର୍ଣ୍ଣିମା ଦିନ ଗୋ ଗୁରୁବାର ଟେ ଜାଣ। ଇ ଆଶ୍ୱିନ ପୂର୍ଣ୍ଣିମା ଦିନ ଗୋ ଗୁରୁବାର ଟେ ଜାଣ। ଶରତ ମୋ ଗର୍ଭେ ପଡ଼ିଲା ଗୋ, କନ୍ୟକାର ଜନମିଲା। 98 ପୃଷ୍ଠା ଦେଖ, 98 ପୃଷ୍ଠା ଦେଖ, 98 ପୃଷ୍ଠା ଦେଖ। ଚାନାଲ ଲେଖା ଗୋ, ଚାନାଲ ଲେଖା। ଆଗୋ ଖଲିଆକରର ବାପା। ଏ ବୁଆ! ତୁଇ କଲିଆକାରର ବୁଆ? ହଏ, କଲିଆକାରର ବୁଆ। କାଲ ମୁହେଁ ହାତ ତ। ଖଲିଆକାରର ବୁଆ ବଇନି। କଲିଆଟା ଯେ ଲଡ଼କି ହେଇଛେ। ହଏ, ହଏ। ମାମୁଁ ଗୋ, ହେଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ହି ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଏଇଟା ହରିବଂଶ ଗ୍ରନ୍ଥର କଥା। ବଏଲେ, ଆର୍ ରାଧାନକେ କାଣା କେ ଯିମି? ଆମେ ତ ଦୁଇ ଲୋକ ପତି ପତ୍ନୀ ହେ ରହେନା। ମାମୁଁ, ଯେ ବିଶ୍ୱାସ ଲାଗଲା କି ନି, ଏତେ ପ୍ରକୃତ ଆମର ଦୂତୀ ବୋଲି? ହଁ, ଯେ ଲାଗଲା। ଯେ ଲାଗଲା। କଥା। ଆରୁ ତମର ନା ଆମର ମନ। ବଏଲେ ମୁଇଁ ଜାନିଛେଁ, ମତେ ବଏଲେ କରସି। ଆର୍ ରାଧାକେ ବଏଲେ, ଆମା, ମାମା, ମାମା, ମାମା। ଆଇଁ, ଆଇଁ। ଆମା, ମାମା। ତମେ ତ ମାମା, ମାମା। ଆର୍? ମାମ ବୋଲେ ବୁଝିଲ? ନାଇଁ ବୁଝିନି। ମାମ ବୋଲେ ବଡ଼ ମା। ମୁଇଁ ବଡ଼ ମା। ଆର୍ ରାଧା ତ ଆମ୍ ଆମ୍ ଗୋ। ବୋଇଲେ ମୁଇଁ ବଡ଼ ମା ହେନି ନ। ହଁ। ଆ ଦେ, ଆମର ବଡ଼ ମା ପାର୍ଟି ଅଛେ ଯେ। ଯେ ଆଗୋ ବାବୁ, ରାଧା ନିକେ ଯିମି ଠିକ କଥା, ମୁଇଁ ଜାଣା ବନେ ତାଣା ଦେଇ ପାରବ ହେତକି ହେଲେ କରିଦିଅ। ହଁ, ତମେ ଇ କଥା କହେଲେ କେତେବେଲେ ଯାଇ? 7 ନା 25? ସତେ? ଆହା, ମୋର ରସିଆ ପିଲା, ଆହା, ମୋର ରସିଆ ପିଲା, ଆ ରାଧାନୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆ ଗୋ। ବାବୁରେ, ଏବେର ମୋର ମନ ଟିକେ ଥୟ ଲାଗଲା, ଶାନ୍ତିରେ ରହିଲା। ମୋର ବି ମନ। ଦେ, ଦାନ୍ତ ଦେଖାଇ ଦେ। ମୋର ହାର୍ଟ ବେଶୀ ଜଲୁଥିଲା। ତତେ? ଧକ୍ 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 କବାଟ ଧକ୍ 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 ଧକ୍। ହେଲେ ସାମାନ ଦେଖବୁ, କେନ୍ତା ଗହ ଗହ ଲାଗୁଛି ଜାନବୁ ନାଇଁ, ଏତେ ସାମାନ ଦେଲା କେ ହଦରି ବୁଝି। ମାମୁଁ ଗୋ, ମୋର ରସିଆ ପିଲା। ମୋର ରସିଆ ପିଲା। ରାଧାନୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆ ରେ, ମତେ କାଣା ଲାଞ୍ଚ ଦେବ ଭଲା ରସିଆ ରେ। ଆହା, ମୋର ଦୂତିକା ଶୁଣ, ଆହା, ମୋର ଦୂତିକା ଶୁଣ, ଲାଞ୍ଚ ଦେବି ତୋତେ ଅନେକ ଧନ ରେ। ରାଧାନୀ ଦେ ମୋର ସୂଦନ ଦୂତିକା ଗୋ। ମାମୁଁ, ପିଲା ତ ଆନିଦେମି ବୋଲୁଛେ ନି। ହେଲେ ପିଲାକେ କାଣା କାଣା ମାଗମି ଜାନିଛୁ? କାଣା ଗୋ? ଆଗ ସିନ୍ଦୁର, କଜଲ, ଡିସ୍କୋ ଫିତା। ଆଗ ସିନ୍ଦୁର, କଜଲ, ଡିସ୍କୋ ଫିତା। ଏ ଭାଇ, ଫିତା ମାଖୁଛନ୍ ତାଲି। ଇ 2026ରେ ମାଖୁଛନ୍। ମୁଇଁ। ହଏ ଗୋ, ଫିତା ବେଲେ କାଣା? ମା, ଫିତା ବେଲେ ରିବିନ ଫିତା। ଆଗ ଏବେ କାଲି ମିଲବାର ନାଇଁ। ହଏ ଗୋ, ତୋର ରିବିନ ଫିତା। ଇ କାଲମୁହାଁ ସବୁ ଜାନିଛେ। ମାମୁଁ ଗୋ, ଆଗ ସିନ୍ଦୁର, କଜଲ, ଡିସ୍କୋ ଫିତା। ସିନ୍ଦୁର, କଜଲ, ଡିସ୍କୋ ଫିତା। ଆରୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଏ ବାବୁ। ଏ ମା, ତଲେ ଖାଲି ଲାଲ କରବୁ। ହଁ, ମୁଇଁ ଅଲତା ନାଇଁ ମାଗଲେ, ମୋର୍ ବୟସ ଗଲେ ବି ପତ୍ରେ ଦେଖ ନା ଗୋ, ଘରୁ ବାହାରେ ନା ଗୋ, ନାଉଲ କିଟେ ହଉଛେ। ଏ ମା, ତଲେ ଖାଲି ଲାଲ ନାଇଁ କର, ଉପରେ ବି ଲାଲ କରିଦେମୁ। ଲିପଷ୍ଟିକ ବି ଆନି ଦେବୁ? ହଁ, ହଁ। ଆନି ଦେବୁ ତ ଦେଖମି, ମା ପରେ ଖସୁଆ ପାଡ଼େ ଆନି ଦେମି ବସି। କାହିଁ ପାଇବୁ ଗୋ, ଭାଙ୍ଗ ଟାକର। ଏଡ଼କିଟା ଗୁଟେ ଆନି ଦେମି ଯେ ବର୍ଷ ସାରା ମାଖୁଥିବୁ ଖାଲି। ମା ଗୋ। ଯେ ମାମୁଁ ଗୋ, ଆଗ ସିନ୍ଦୁର, କଜଲ, ଡିସ୍କୋ ଫିତା। ସିନ୍ଦୁର, କଜଲ, ଡିସ୍କୋ ଫିତା। ଆରୁ ଆଣି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥା, ଆମର ଯୁଗେ ଯୁଗେ ଥିବା କଥା ରସିଆ ରେ। ଆହା, ମୋର ଦୂତିକା ଶୁଣ, ଯାହା କଲ ଆନି ଦେମି ମୋ ଧନ ରେ। ଆରୁ କିସ ମାଗୁ ମାଗ ଧନ ସଜନୀ ରେ। ଆରୁ କିସ ମାଗୁ କହ ଧନ ସଜନୀ ରେ। ମୁଇଁ ଜାଣା ବୋଲେ ତାଣା ଦେବୁ? ହଁ, ହଁ, ତମେ ଯାହା ବୋଲବ ତାହା ଦେମୁ। ଠିକ୍ ଅଛେ, ତମର ମୁଡ୍ ଖାଁ ବୋଲ ତ। ଆଗୋ, ଆମେ କାଇଁ ମୁଡ୍ ମୁଡା ଖାଇଯିମୁ? ତତେ ଦେଖଲା ମିତା ଲାଗୁଛେ, ପଚରେ ଦେଖ ତ ପଟେ ପାଇବୁ କାଁ ଯେ? ଗୋ, ମୁନୁଷ ମୁଡ୍ କିଏ ଖାଉଛେ? ତମେ ଜାଗା ବାବୁ, ହେତେ ସୁଲବାର ନାଇଁ, ଯାହିଁଟା ତାହିଁ ନାଇଁ କହେବୁ କାହିଁ ନା ଗୋ। ଯେ ରାଧାକେ ଆନିଦେମି ଠିକ୍ କଥା, ହେଲେ କେନେ ଥିବ? ଆଗ ମୁଇଁ ହେ କଦମ ଗଛ ତଲେ ଥିମି। ହେନେ ତ ମଙ୍ଗଲା ବାଲା ମାନେ ଥିସନ୍। ମଙ୍ଗଲା ବାଲା। ମାମୁଁ ଗୋ, ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ଇ କାଦ ତଲେ ଟାକିଥିମି ଧନ ରେ। ହେ ମୋର୍ ଦୂତୀ ଗୋ, ହେ ମୋର୍ ରାନୀ ରେ, ଧରି ଆନବୁ ରାଧିକା। ଆନ୍ତା ବାଟା ଦେମି, ହେଲେ ମତେ ଧୋକା ଦେବନି ନା ଗୋ। ଆଗେ ହେଟାକେ କାଏ ଭାବସ ଗୋ? ସାମାନ ବି ଆନ୍। ଆମେ କେଭେ ତମକେ ଠକିଛୁ? ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିମି ଧନ ରେ, ଦୂତୀ କେ ଧରି ଆନବୁ।